Hello. Hello friends. Good morning. ଆଉ କେନ୍ତା ଅଛନ୍ ସମସ୍ତେ? ମାୟା ଚଲମା ଯାଉଁ। ଚାଲୁନ୍, ଆମର୍ ବଗିଚାରେ ଆଜି ଫେର୍ କାଣା ଅଛେ ଦେଖମା। ଆମେ ମାୟା ଗଛ୍ ପାଖ୍କେ ଯାଉଁ ଫାଷ୍ଟ। ମାୟା ଭଲ୍ ଭଲ୍ ବଡ଼୍ ବଡ଼୍ ହେଇଛେ ବୋଧେ। ଯେନ୍ତା କରି ଯିବାର ଅଛେ ଏଇଟା। ତ ଦାଦା ଘର୍ ଲାଗି ନେଇକିରି ଯିମି ବୋଲି ଭାବୁଛେଁ। କେତେ ବଡ଼୍ ବଡ଼୍ ହେଇଛେ ବି ଦେଖୁନ୍। ଟେଷ୍ଟ ତ ବହୁତ ମିଠା ଲାଗୁଛେ। ଇନର୍ ମାୟା ଆମେ ପଠେଇଥିଲୁଁ କତାର୍କେ, ଦାଦା ଘର୍କେ, ମୋର୍ ଜେଠାନ୍ ଘର୍କେ। ବହୁତ ଭଲ୍ ଲାଗଲା ବୋଲୁଥିଲେ, ଆମେ ଶୁନିକିରି ବହୁତ ଖୁସ୍ ଲାଗଲା। ତ ଇଟା ଫେର୍ ମୋର୍ ଭାଇ ଘର୍କେ ମୁଇଁ ଯିବାର୍ ଅଛି ତ, ଜିତିଆ ଲାଗି, ହେଥିର୍ ଲାଗି ତାଙ୍କର୍ ଲାଗି ବି ନେଇକିରି ଯିମି ବୋଲୁଛେଁ। ତାଙ୍କୁ ବି ଫାଷ୍ଟ ଇଟା ଦିଆହେବା। ଆଉ ଗଛର ମାୟା ତ ଭଲ୍ ଲାଗୁଛେ। 15 ଦିନ ପରେ ବି ତାର୍ ଟେଷ୍ଟ ନି ଖରାପ୍ ଲାଗ୍ବାର୍, ଟାଇଟ୍ ରହୁଛେ। ଆପଣମାନେ ବି ଯେ ଚାହେଁବେ ଆସିପାରବେ ବଗିଚାକେ। ଆଉ ଏଥିର୍ ଚାରା ବି ବନାମି, ଯାହାକେ ଦରକାର ନେବେ ଆଉ ଖାଇ ଦେଖିବେ, ଟେଷ୍ଟ କେନ୍ତା ଲାଗଲା ବି ମତେ କମେଣ୍ଟରେ ଜଣାବେ। ଦେଖୁନ୍, ମାୟା କେତେ ବଢ଼ିଆ ହେଇଛେ, ଲାଲ୍ ଲାଲ୍ ହେଇଛେ, ଆପଲ୍ ବାଗି ଦୁଶଛେ। ଖୁସ୍ ଲାଗୁଛେ ନା ଦେଖଲେ? ଆପଣମାନେ ବି ଏନ୍ଜୟ କରବେ, କେବେ ଆସବେ ବୋଲେ ବଗିଚାରେ ଦେଖିକିରି ଯିବେ, ଭଲ୍ ଲାଗ୍ବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତୁଲବାର୍କେ ବେଶୀ ଭଲ୍ ଲାଗ୍ସି। ଜଗାଲା ବେଲେ ଯେତେ ପରିଶ୍ରମ କରିଥିଲେ, ତୁଲଲା ବେଲେ ତାର୍ ବଢ଼ିଆ ଲାଗ୍ସି ମଜା। ଦେଖୁନ୍, ଧୋ ମାୟା ବି କେତେ ବଢ଼ିଆ ହେଇଛେ। ଗଛ୍ ଛୋଟ୍ ଅଛେ, ହେଲେ ମାୟା ବଡ଼୍ ବଡ଼୍ ହେଇଯାଉଛେ, ଡାହିଟା ଭାଙ୍ଗି ଯାଉଛେ। ଆଉ ଟିକେ ବଡ଼୍ ହେଲା ପରେ ଭଲ୍ କରି ତାର୍ ଗ୍ରୋଥଟା ଟିକେ ଭଲ୍ ହେବା ବୋଧେ ଲାଗୁଛେ। ସାନ୍ ଅଛେ ଆଉ ମାୟା ବଡ଼୍ ବଡ଼୍ ହେଇଯାଉଛେ। ଦେଖୁନ୍ ଫେର୍ କେନ୍ତା ଲାଗ୍ବା ଯେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, କେତେ ବଡ଼୍ ବଡ଼୍ ହେଇଛେ। ଦେଖୁନ୍, ଗଛ୍କେ ଦେଖିଲେ ମାୟା ବଡ଼୍ ବଡ଼୍ ହେଇଛେ ନା? ଆଉ ଆମେ ଆଜି ତୁଳସୀ ଗଛ୍ ବି ଲଗେଇଛୁଁ ବଗିଚାରେ। ଇଟା ଦେଖୁନ୍, ନି ଡରବେ କିହେ। ତୁଲଲା ବେଲେ ଏକା ଦେଖଉଥିଲି, ପଡ଼ିଗଲା। ଭଲ୍ ଲାଗୁଛେ ନା? ମସ୍ତ ହେଇଛେ ହୋ ମାୟା। ଆମେ ଇ ମାୟାଟାକେ ଆମେ ପୂଜା କଲୁ, ବଢ଼ିଆ ଲାଗଲା, ସମସ୍ତେ ଖାଇଲୁ। ଟେଷ୍ଟ ବହୁତ ମିଠା ଥିଲା। ଇଟା ବଗିଚାର ପାଖେ ଗୁଟେ ଘର୍ ଅଛନ୍, ତାଙ୍କର୍ ତୁଳସୀ ଗଛ୍ ମାନେ ସବୁ କାଢ଼ିକିରି ଫିକୁଥିଲେ। ତ ମତେ ବହୁତ ଭଲ୍ ଲାଗଲା ତୁଳସୀ ଗଛ୍, ଆନିକିରି ମୁଇଁ ଚାହେସିଁ ଲଗେଇଦେମି ବଗିଚାରେ। ଆମେ ତ ହେନ୍ତା ଏକା ହେନ ସବୁଦିନ ହର୍ବାଲ୍ ଟି ପିଇସୁଁ, ତୁଳସୀ ଆଉ ଗୋଲମରିଚର ପାଉଡର୍ ମିଶେଇକିରି ସିଝେଇକିରି ପିଇସୁଁ। ତ ଚାର୍ ପାଞ୍ଚଟା ଗଛ୍ ଲଗେଇଦେଲେ ବି ବହୁତଟି ହେଇଯିବା, ଫେର୍ ତାର୍ ଆପେ ଆପେ ଗଛ୍ ଉଠିଯିବା ବୋଲି ଭାବଲି। ଆଉ ସେ ତୁଳସୀ ଗଛ୍ ସବୁ ଆନିକିରି ମୁଇଁ ଇଟା ଲଗେଇ ଦଉଛେଁ ଦେଖୁନ୍। ଆଉ ଭଲସେ ଗ୍ରୋଥ୍ ହେଲେ ସବୁଦିନ ବି ଆମେ ତୁଲିକିରି ପୂଜା ଲାଗି ବି ଆନସିଁ, ହେଥିର୍ ଲାଗି ଲଗଉଛେଁ ଇଟା। ଆଉ ନେକ୍ସଟ ଭିଡ଼ିଓ ଯେନ୍ ଇତାର୍ ଆଗର୍ ଭିଡ଼ିଓ ଥିଲା, ହେଥିରେ ସାଉଣ୍ଡ ପ୍ରୋବ୍ଲେମ୍ ହେଇଯାଇଥିଲା। ଆମେ ଅପଲୋଡ଼ କଲା ବେଲେ ବୋଧେ କାଣା ପ୍ରୋବ୍ଲେମ୍ ହେଇଯାଇଥିଲା, ନାଇଁ ଜାନି, ହେଥିର୍ ଲାଗି ସରି। ଆଉ ଆପଣମାନେ ମ୍ୟାନେଜ୍ କରବେ ଟିକେ। ନେକ୍ସଟ ଏନ୍ତା ଯଦି ଭଲ୍ ପାଇବାର୍ ଦଉଥିବେ, ମୁଇଁ ବି ଭିଡ଼ିଓ ଟିକେ ଟିକେ ଛାଡ଼ମି, ଭଲ୍ ଲାଗ୍ବା, ମତେ ବି ଭଲ୍ ଲାଗ୍ବା। ଆଉ ଦେଖୁନ୍, ଏଇଟା କେତେ ସୁନ୍ଦର ହେଇଗଲା ଗଛ୍ ଲଗେଇଦେଲି ଯେନ୍। ଆଉ କାଣା କାଣା ବି ଅଛି, ଚାଲ ଦେଖମା ବଗିଚାରେ ବି। ଆମର୍ ବଗିଚାରେ ଆଜି ନୂଆ ମେହମାନ ବି କିଏ କିଏ ଆଇଛନ୍ ବି ଦେଖାମି ଆଜି। ଇଟା ତ ଆମର୍ ସେ ପାରିଜାତ ଗଛ୍ ଅଛେ। ଇତାର୍ ପତର୍ ବି ଆନିଥିଲୁ ଆମେ ଘରକେ। ମା ବି ଗୋଡ଼ ହାତ ଦରଦ ହଉଛେ ବୋଲୁଥିଲେ ତ ଏଟା ପାନି ପିଇବେ ବୋଲି। ଇଟା ଗୁଟେ ଶୋ ଫୁଲ୍ ଗଛ୍ ଦେଖୁନ୍, ବଢ଼ିଆ ଦିଶୁଛେ। ଇଟା ଗୁଟେ ଡାହିଟେ ଛୋଟ୍ ଆନିଥିଲି ଆର୍ ଲଗେଇଥିଲି। ତ ଇଟା ଇହାଦେ ଗ୍ରୋଥ୍ ହେଇକିରି ଫୁଲ୍ ବି ଫୁଟଲାନ, ସୁନ୍ଦର ଦିଶୁଛେ। ଇନ ଆଉ ଗଛ୍ ଅଛେ ଦେଖୁନ୍, ଓଉ ଗଛଟେ ଇଟା। ଇ ଓଉ ଗଛର ଲାଗି ଏକା ବଗିଚା ଫାଷ୍ଟ ଷ୍ଟାର୍ଟ ହେଲା ଆମର୍। ଇଟା ଆନିଥିଲେ ବାଲେଶ୍ୱର ବୋଧେ, ଖେଲେଇ ଯାଇଥିଲେ ଆଜ୍ଞା। ଆଜ୍ଞା ତ ପିଟି ଆନ୍ ଯାଏସନ୍ ମଝିରେ ମଝିରେ, ତ ସେଟା ଆନିଥିଲେ, ଲଗେଇଥିଲୁ। ଆଉ ଇଟା ହେଲା ଲାଲ୍ ମନ୍ଦାର। ଏବେ ତ ଦଶହରା ମାସ୍ ଚାଲିଛେ ଜାନିଛନ୍, ଇଟା ଦୁର୍ଗା ପୂଜାରେ ଲାଗ୍ସି, ବଢ଼ିଆ ଲାଗ୍ସି। ଆଜି ତ ଆମେ ତୁଲିଥିଲୁ ପୂଜାର୍ ଲାଗି। ଆଉ ୟେଲୋ ଫୁଲ୍ଟା ଡେଲି ବାହାରସି, ବହୁତ ବାହାରସି, ଫୁଟସି। ଆଉ ଇଟା ତ 12 ମାସି ଫୁଟୁଛେ ଗେଣ୍ଡୁ ଫୁଲ୍। ଇ ଗେଣ୍ଡୁ ଫୁଲ୍ଟା ବର୍ଷ ସାରା ବାହାରୁଛେ। ଇଥିର୍ ଗୁଟେ ଗୁଟେ ଡାହି ନେଇକିରି ମୁଇଁ ଚାରା ବନେଇଥିଲି। ପ୍ରାୟ ଯେନ ଯେନ ଲଗେଇଛେଁ, ସବୁଥିରେ ଫୁଟୁଛେ ଆର୍ ଭଲ୍ ବି ଦିଶୁଛେ। ଆଉ ଲଟା ତ ବହୁତ ବାହାରୁଛେ, କାଁ କର୍ମା, ସଫା କରି କରି ଏଇଟା କରୁଛୁଁ। ଆଉ କିଡ଼ା ବି ଖାଇ ଦଉଛେ, ମେଣ୍ଟେନ୍ ଟିକେ କମ୍ ହଉଛେ। ଦେଖୁଁ, ଧୀରେ ଧୀରେ କରି ମେଣ୍ଟେନ୍ ବି କର୍ମା। ଇଚ୍ଛା ତ ଅଛେ ଇନ ଲନ୍ କରବାର୍, ଆଉ ବହୁତ କିଛି ଭାବିଛୁଁ, ଫ୍ୟୁଚର୍ରେ ଦେଖମା, ଯଦି ହେବା ବୋଲେ ସୁବିଧା ସବୁ ବି କର୍ମୁ। ଆଉ ଭଲ୍ ବି ଲାଗ୍ବା ଆପଣମାନଙ୍କୁ ଏଣ୍ଟରଟେନମେଣ୍ଟ କରାବାର୍ ଲାଗି, ଦେଖାବାର୍ ଲାଗି। ଆଉ କେନ୍ କେନ୍କେ ଯାଉଛେଁ ମୁଇଁ ଆପଣମାନଙ୍କୁ ନେଇକିରି ଯାଉଛେଁ, ଚାଲ ଦେଖାତେଲ୍ ଯିମି। ଗୁଆଁରସେମି ଗଛ୍ ବି ଲଗା ହେଇଛେ, ବହୁତ ସୁନ୍ଦର ଦିଶସି, ହେଟା ବି ଦେଖାମି। ଇଟା ଫଲିଛେ, ଇଟା ତ ଫୁଲ୍, ମନ୍ଦାର ଫୁଲ୍ ତୁଲୁଛୁଁ। ଇଟା ଗେଣ୍ଡୁ ଯେନ୍ଟା ବହୁତ ବଢ଼ିଆ ଲାଗୁଛେ। ସେ ଯେନ୍ ମାଲା ମାନେ ଲଗାସନ୍, ଘର୍ ମାନକୁ ସଜାସନ୍, ହେ ଭେରାଇଟିର। ଇଟା ଅନା ହେଇଥିଲା ବର୍ଷେ ନାଇଁ, 2 ବରଷ ପାଖାପାଖି ହେଲାନ। ତାର୍ ଡାହି ମାନେ ଆନି ଆନି ଲଗେଇଦେଲି ତ ଫେର୍ ହେଇଯାଇଛେ। ଆର୍ ଚାରା ମାନେ ବି ବହୁତ ବଢ଼ିଆ କରି ହଉଛେ ତାର୍। ମୁଇଁ ଫେର୍ ନେକ୍ସଟ ବଗିଚା କଲେ ଫେର୍ ଦେଖାମି ଆପଣମାନଙ୍କୁ କାଣା କେନ୍ତା କରି ଲଗାଲି ଯେ, ଦେଖିବେ। ବହୁତ ସୁନ୍ଦର ଦିଶସି ଫୁଟିକିରି, ବହୁତ ବହୁତ ବି ଫୁଟୁଛେ ଇଟା। ଆଉ ଇଟା ଯେନ୍ ବାସ୍କେଟଟା ଧରିଛେଁ ମୁଇଁ, ଇଟା ବି ୱେଷ୍ଟ ମେଟେରିଆଲରେ ବନା ହେଇଛେ, 5 ଲିଟରିଆ ବୋଟଲ ଯେନ୍ ରହେସି। ଆଉ ଇଟା ମୋର୍ ସାଙ୍ଗଟେ ଯେ କି ୟୁଟ୍ୟୁବ୍ ଖୁଲିଛନ୍, ସେ ମତେ ଫୋର୍ସ କରିଥିଲେ ଖୁଲ ବୋଲିକିରି। ତାଙ୍କର୍ ଡିସ୍କ୍ରିପସନ୍ ଦେଇ ଦେଇଥିମି, ଦେଖିବେ ପରେ ଫେର୍। ଆଉ ଇଟା ଝୁଲେର୍ ଗଛ୍ ଯେନ୍ଟା କି ବାହାରସି ଡେଲି ଚାର୍ ପାଞ୍ଚଟା, ଛଅଟା, ଆମେ ଖାଇବାର୍ ଭର୍ ହେଇଯାଏସି ଘରେ। ବେଶୀ ତ ନି ଲଗାବାର୍, ହେତେ ସଫା କରବାର୍, ମେଣ୍ଟେନ୍ ନି ହେଇପାରବାର୍ ବୋଲିକିରି ଯେନ୍ ଟିକେ ଟିକେ ଲଗାସୁଁ, ବାହାରି ଯାଏସି। ଏବେ ଚାଲୁନ୍ ବଗିଚାର ନୂଆ ମେହମାନ ଯେନ୍ ବୋଲିଥିଲି ଦେଖମା। ଏଦେ ସେ କୁକୁଡ଼ା, ଇ କୁକୁଡ଼ା ଛୁଆ ଦେଶୀଟା ଯେନ୍ଟା ଅଣ୍ଡା ଦେଇଥିଲା, ଆଉ ନଅଟା ବୋଧେ ବସିଥିଲା, ଆଠଟା ଛୁଆ ଦେଇଛେ, ଆଉ କେତେ ବଢ଼ିଆ କରି ରଖିଛେ। ତାର୍ ସାଙ୍ଗେ ଆମେ ଲିୟର୍ କୁକୁଡ଼ାର ଛୁଆ ବି ବୁହି ଆନିଥିନୁ 10-11ଟା ଖଣ୍ଡେ, ଆଉ ତାକେ ଦେଇଦେଲୁ, ସେ ତାର୍ ଛୁଆ ବାଗେଇ ତାକେ ରଖିଛେ, ତାକେ ବି ନି ଖୁଁବବାର୍, ନୂଆ ଅଲଗା ଛୁଆ ବୋଲି। ମା ମାନର୍ ଛୁଆମାନର୍ ପ୍ରତି ଏତେ ସ୍ନେହ ଥିସି, ଛୋଟ୍ ଛୁଆମାନକେ ଦେଖ କେତେ ଯତନରେ ରଖିଛେ, ତାର୍ ନିଜର୍ ଛୁଆ ନି ହେଲେ ବି। ଆଜିର୍ ଲାଗି ଭିଡ଼ିଓଟା ଏତ୍କି ରଖୁଛେଁ। ଓକେ, ବାଏ। ଆଉ ଯେନ୍ ମାନେ ନୂଆ ଜୁଡ଼ିଛନ୍, ସେମାନଙ୍କୁ ମୋର ହାର୍ଦ୍ଦିକ ଅଭିନନ୍ଦନ। ଆଉ ଲାଇକ୍ କରୁନ୍, ସେୟାର କରୁନ୍, ଆଉ ସବସ୍କ୍ରାଇବ୍ ବି କରୁନ୍। Thank you. How'd you get so